ଗଲି। ତୋର ଆର୍ଥିଂ କେନ୍ତା ନାଇଁ ପାଇବାର ବୋଲଛେ? ଦେ ନା ଗୋ ମାମୁ। ଏ ଗୋ, ସିଆନ୍ଦ ନାଇଁ ପରେ ରଇଖିଆ ଆସୁଁ ସେ। କେନ୍ତା ହଉଥିସି ଦେଖମେ ପରେ କୁହା। ଦେ ନା ଗୋ ମାମୁ। ଓ। ହେନ୍ତା ହେଲେ ବାବାକେ ଡାକୁଛେ ଗୋ ମାମୁ। କାଁ ହେଲେ ବାବା, ଇ ନାଇଁ ଶୁନବାର୍ ବୋଲୁଛେ। କାଁ ବୋଇଲେ ପୁତା? ଆଉ ଯେନ୍ତା କରି ଡାକଲେ ବି ନାଇଁ ଶୁନବାର୍। ତୋର ବୁଆ ନାଇଁ ଶୁନବାର୍ ଗୋ, ୟା ବୁଇସି। ଇଟା କାଣା? କିଏ ଜାନେ କାଣା? ଡାକବୁ। ର ବେନି, ହରବର ହେଲେ ନାଇଁ ଶୁନନ୍। କେନ୍ତା କଲେ ସେ ଶୁନସନ୍? ମା ଗୋ, ଏ ସ୍ତମ୍ଭର ଦେଲେ ମନ, ଏ ସ୍ତମ୍ଭର ଭଗବାନ ପୁତା। ସତେ। ଯାହାର ମନ ଯେଡ଼କି, ତାର ମହାପୁରୁ ବି ହେଡ଼କି। ବୁଆ, ତୋରଟା କେଡ଼େଟା ଯେ ଗୋ ମାମୁ? ଜନମ ବାବା ଛୋଟ ଅଛନ୍। ଜଣା ପଡୁଛେ। ରୁକ ଯା। ଦେ ନା ଗୋ ମାମୁ। ଓ। ହେନ୍ତା ହେଲେ ସେ ଭୋଲା ଶଙ୍କର, ସେ ମହାଦେବ ବାବା, ସେ ଶିବ ଶଙ୍କରକେ ଡାକଲେ ଶୁନବେ କି ସେ ବଇଁଶୀ ଧରୁକେ ଡାକଲେ ଶୁନବେ? ଶୁନବାଟା ଶୁନବେ ଗୋ। କେନ୍ ବାବାକେ ପହଲା କେ ଡାକ ଦେମା, ଶୁନବେ? ପଲଟ କେ ଯା, ପଲଟ କେ ଗଲ। ଦେ ନା ଗୋ ମାମୁ। ଓ। ହେନ୍ତା ହେଲେ କେନ୍ତା କର୍ମା ବୋଲୁଛେ? ଶୁନବାଟା ଶୁନବେ ପୁତା। ହଏ। ମନ୍ଦିରକେ ଆସବୁ। କମ ସେ କମ ଚେଷ୍ଟାଟେ କର। ଚେଷ୍ଟା ବୋଲେ କେନ୍ତା କରି ଚେଷ୍ଟା କରମି? ଏକ ମନ, ଏକ ଧ୍ୟାନ। ହଁ। ମନକେ ଉଡ଼େଇ ଦେ, ଦିଲକେ ଚିରି ଦେ। ସତେ। ପିଆରକେ ଲଗେଇ ଦେ। ବଏଲେ ଶୁନବେ। ବାବା ଟପ୍, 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 ଟପ୍ ଛେଚିସ୍, ଲଭ୍, ଲଭ୍, ଲଭ୍ କରୁଛି। ଗଜା ବୁଇସିଆ। ରୁକ ଯା, ରୁକ ଯା, ରୁକ ଯା। ପଞ୍ଚା ଢିଲା, ଇଂଲିଶ ଢିଲା ରେ। ମାମୁ ଗୋ, ହେନ୍ତା ହେଲେ କଲେ କଲେ କରି ଧୀରେ ଧୀରେ କରି ଯଦି ଡାକ ଦେମା। ହଏ ବୁଦା। ସେ ବାବା କଲେ କଲେ କରି ଶୁନବେ ନାଇଁ କେ? ଏ ସ୍ତମ୍ଭରେ ଦେଲେ ମନ, ଏ ସ୍ତମ୍ଭରେ ଭଗବାନ। ମନ ପରଛା ଅଛେ। ମା ଭିତରେ ଥିଲେ ବି ତମର ଡାକ ଶୁନିକରି ଅଛନ୍। ସତେ କେ? ତୋର ମନ ପରଛା ନାଇଁ ନ। ବାବା ବାହାରେ ଥିଲେ ବି ତୋରଟାକେ ପରଛା ନାଇଁ ନ। ମୂଲେ ମୂଲେ ନାଇଁ। ଅସ୍କଟଉଛନ୍। ଏ ମୋର କାଲିଆ ହୋ, ଏ ନୀଲା ଚଲିଆ ହୋ, ଏ ନାଇଁ, ନାଇଁ ଦେବୁ ମତେ ଠକି। ଲଗେଇ ଦେ, ଲଗେଇ ଦେ। ନାଇଁ ଦେବୁ ମତେ ଠକି। ବୋରିଂ କାଁ ଦିଶୁଛେ ରେ? ମାମୁ ଗୋ। ଏ ରମେଶ। ସତେ କେ? ଆଗ ମାମୁ। ଓ! ହେନ୍ତା ହେଲେ କଲେ କଲେ କରି ଡାକ ଦଉଛେ, ତୁମେ ବି କଲେ କଲେ କରି ଯିବ ବୋଲେ ସେ। କଲେ କଲେ, କଲେ କଲେ, ତା ଯେ ଧିକୁଲା ନି ପଡ଼େ ପୁତା। କେନ୍ତା ହେସି ସେ? ହୁନ୍ ହୁନ୍ ହେବା, ଆସ୍ତେ ଆସ୍ତେ ହେବା, ଧୀରେ ଧୀରେ ହେବା। ରୁକ୍ ଯା, ରୁକ୍ ଯା, ରୁକ୍ ଯା। ମାମୁ ଗୋ। ଓ! ଆର୍ ଅଲଗା ଡାକିଥିଲେ କେନ୍ତା ସେ ନାଇଁ ହୁଏ, ପୁଙ୍ଗା ତୋଲ ହେଇଯାସି ପାରେ କେ। କାଁ କରବୁ ରେ, ସେଟିଂ ନାଇଁ ତ ବେଟିଂ ନାଇଁ ବୋଲୁଛେ। ହେନ୍ତା ହେସି। I miss you. ପଳା ଗୋ, ଏଇଠି ଆମେ ଭଲ ନାଇଁ ପାତେ। ନାଇଁ, ଭଲ ପାଇବାର କଥା ନାଇଁ ପଡ଼ବାର। କାଁ ସେ? ତୋର ମନକେ ମୋର ମନକେ ମିଶେଇ ଦଉଁ ବୋଲଛେଁ। ଏ ମୋର କାଲିଆ ହୋ, ଏ ମୋର କାଲିଆ ହୋ, ନୀଲା ଚଲିଆ ହୋ, ଏ ନାଇଁ, ନାଇଁ ଦେବୁ ମତେ ଠକି, ଏ ନାଇଁ, ନାଇଁ ଦେବୁ ମତେ ଠକି, ଏ ମୋର କାଲିଆ ହୋ, ଏ ମୋର କାଲିଆ ହୋ, ନୀଲା ଚଲିଆ ହୋ, ଏ ନାଇଁ, ନାଇଁ ଦେବୁ ମତେ। ହେଲେ ହେଲା ବୋଲବୁ। ସତେ। ନହେଲେ ଡବଲ ବାଲା। ଆର୍ ନି ହେଲେ? ପେନ୍ କିଲିୟର ଟ୍ୟାବଲେଟ। ମାମୁଁ ଗୋ। ଓ। ମତେ କେନ୍ତା ଏ ନି ହେଲା, ନି ହେଲା, ନି ହେଲା ବାଗି ଲାଗୁଛେ ଯେ। ମୋରଟାକେ ଫେର ଅଲଗା ବୁଝସନ୍ ବୁଆ, ଗୁଡ଼ ହାତ ଦରଦ ହଉଛେ, ପେନ୍ କିଲିୟର ବୋଲଛେ। ସତେ କେ? ହଏ। ମାମୁଁ ଗୋ। ପଞ୍ଚା ଢୁଲିଆ, ଇଂଲିଶ ଢୁଲିଆ କି ନି? ଇ ପହେଲା ମୂଲ ଅଛେ ଆର୍ ତୋରଟା ପୁରା ଦରଦ କରି ଗଲା ପରେ କି? ଇଂଲିଶ ଢୁଲିଆ ହେ। ହେନ୍ତା କେ? ହଁ, କାଁ ସେ ତୁଇ କାଁ ସାଦା ସିଧା ବୁଝୁ? ଚକା ଚକା ଆଖି ଦେଖଲା ବେଲୁ ମନୁ ନାଇଁ ହେବାର ଭୁଲି। ଅବଡ଼ା ଭାତ ଖାଇମି ବୋଲି କେଡ଼େ ଆଶା କରିଥିଲି। ଚକା ଚକା ଆଖି ଦେଖଲା ବେଲୁ ମନୁ ନାଇଁ ହେବାର ଭୁଲି। ଅବଡ଼ା ଭାତ ଖାଇମି ବୋଲି କେଡ଼େ ଆଶା କରିଥିଲି। ତୋର ଲାଗି ସତେ ମୁଇଁ ରେ କାଲିଆ, ତୋର ଲାଗି ସତେ ମୁଇଁ ରେ କାଲିଆ, ଫୁଲ ଗଜ ଗେଞ୍ଜେମି। ନାଇଁ, ନାଇଁ ଦେବୁ ମତେ ଠକି। ନାଇଁ, ନାଇଁ ଦେବୁ ମତେ ଠକି। ତୋର ବେଡ଼ା ତ ଜମ୍ ମଲମଲଉଛେ ଗୋ। କାଁ ବୋଇଲୁ? ତୋର ବେଡ଼ା ଜମ୍ ମଲମଲଉଛେ। ଆଜି କେତେ ଦିନ ହେଲା ଭ୍ୟାକେନ୍ସ ଅଛେ ଯେ। କାଁ ହେଲା ଯେ ଗୋ ମାମୁଁ? ହେଁ? ଗାଡ଼ି ପମ୍ପଚର ହେଇଗଲା ବେଲ୍? ଇଞ୍ଜିନ୍ରୁ ଟ୍ରଲି ଅଲଗା ହେଇଯାଇଛେ। କେବୁ ଗୋ ଇଟା? ହେଁ? କେବୁ, କେବୁ? କେତେ ତାରିଖରେ ବାବୁ? ବୁଆ, ଫୁଲେଇ ନଉଛେ ପରେ କେନ୍ତା କରି ଯେ ବୁଆ? ହେଁ? ଫୁଲି ହେଇଥିଲା ପରେ। ପତଲା ଅଛୁ କି ହାଡ଼ ପଡଲେନି। ମାମୁଁ ଗୋ। ବାବା ଶୁନୁଛନ୍ କି ନି? କାଁ ହେଲା? ବାବା ଶୁନଲେ କି ନି? ଯେ ତୁଇ କେତେ ପଢ଼ିଛୁ? କେତେ ପଢ଼ିଛେ? ହଏ। ନାଇଁ ପଢ଼ି ଗୋ। କେତେ ପଢ଼ିଛୁ? ହଏ ରେ ଗାଡ଼ଛୁଆ, ମେଟ୍ରିକ ପଢ଼ିଛେ। ମତେ ପଚରା, କେତେ ପଢ଼ିଛୁ? କେତେ ପଢ଼ିଛୁ? 300। 300 ବୋଇଲେ ଫେର୍ ସେଟା ପଢ଼ା ଅଛି? ହରେ ଗୟା ବୁଝିଛ। ତୋର ବୁଆ କାଣା ପଢ଼ିছা? 300 ପଢ଼ିଛୁ ରେ ଗାଡ଼ଛୁଆ। ବୋଇଲେ ମୁଇଁ ତୋତେ ଭଲ୍ କହେଲେ ବି ମୋରଟା ଖରାପ ହେବ। ଆରେ କାକା, 300 ବୋଲି ପଢ଼ା ଥିସି କି? ଆମେ ନାଇଁ ଜାନୁ ହେନ୍ତାଟା। ତାହେଲେ ବେଶ, ମୂର୍ଦ୍ଧନି ସ ଆର୍ ଦନ୍ତ ସ। ହେଟା 300 ବୋଲସ। ମଝି ସର ଦେଖବୁ ତ ପେଟ୍ ଚିରା ଗାରଟେ ପଡ଼ିଥିସି ମଝିରେ। ତୋର ବୁଆ ନାଇଁ ପଡ଼ିଥିସି କହିଆ। ଆରେ, ଆରେ, ରୋଇଖିଆ। ତୁଇ କେନ୍ତା କରି ନାଇଁ ମରବାର୍? ହାଁ? ତୁଇ କେନ୍ତା ନାଇଁ ମରବାର୍ ବୋଲୁଛେଁ? ମୁଇଁ ମଲେ ଆର୍ କେନ୍ ରେ ମା, ତମର ଥିର୍ ପାନ୍ ପାଏବ। ହେ ଭାଞ୍ଜି ବାତ୍ରି କେନ୍ତା କଥା କହୁଛି ଯେ କିରା ହେବା ପୋକ୍ ପଡ଼ବା ରେ ଗୟା ବୁଇସିଆ। ତାହେଲେ ବେଶ, ମୂର୍ଦ୍ଧନି ସ ଆର୍ ଦନ୍ତ ସ। ଇନେ କିଏ କିଏ ଛୁଆମାନେ ପଢ଼ି ଯାଉଥିବେ ସ୍କୁଲକେ, ପଚରାଇ ଦେଖ। ତୁଇ ମାନେ ପଢ଼ି। ପହେଲା ଗୁଟେ ସ ଥିବା ସାଧା। ମଝିରେ ଗୁଟେ ସ ଥିବା। ଆର୍ ଇ ମୁଡ଼ସାରେ ଗୁଟେ ସ ଥିବା। ମଝିର୍ ସ ଥି ମଝିରେ ବାଡ଼ି ପଡ଼ିଥିସି, ଦେଖବୁ ନୁ ଚିହ୍ନାଟି। ତୁଇ ସବୁ ଏଟାକେ ମୁଇଁ 300 ବୋଲସି ଗୋ ମା। ମାମୁଁ ଗୋ। ଓ। ତୁଇ ଯେତ୍କି ବି ପଢ଼ିଥା ରେ ଗାଡ଼ଛୁଆ, ବାବା ଶୁନଲେ କି ଶୁନଲେ ଟିକେ ଦେଖି ଦେଖ ଟିକେ, ବାର ଦ୍ୱାରେ ଟିକେ ଡୁଙ୍ଗି ଦେ। କାଁ ବୋଲମି ହୋ? ହଁ, ହଁ ବୋଲମି କି ନାଇଁ? ନୋ, ନୋ। ନୋ ବୋଇଲେ? No, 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 no. No ବୋଇଲେ କାଁ ରେ ଗାଡ଼ଛୁଆ? ଗୋୟା ବୁଇ। ମୁଇଁ ଆର୍ ଜାନିଛେଁ କାଁ, ନୋ ନୋ ବୋଲୁଥିସନ୍, ରୁଡ଼େ ଯାଉଥିସନ୍ ବାରେ। ନୋ ବୋଲେ ନାଇଁ ରେ ରୋଇ। କିଏ ତ ମାର୍ ଖାଉଛୁ ରେ, ସକାଳୁ ବେଲେ ବୁଡ଼ା ତ ମାରି ମାର୍ ଖାଉଛୁ। ନେଇ ଗୋ, ଆମର୍ ଇ ପଲେଇ ଯିବୁ ହେ, ଆମର୍ ବହୁତ ଚାର୍ ଛକ୍କେ ପଲେଇ ଯିବୁ, ଲାଇନ୍ ଟ୍ରକ୍ ମାନେ ଯାଉଥିସି। ଇ ମାନେ ଥିସନ୍ ଯେ ସେ ନୋ ନୋ, ୟେସ୍ ୟେସ୍ ବୋଲୁଥିସନ୍ ଯେ ମୁଇଁ ହେଟାକେ ନୋ ନୋ ବୁଝେଁ। ବୋଲେ ନୋ ନୋ ନାଇଁ? ନୋ ବୋଲେ ନାଇଁ ବୋଲେ ଏଟା ଗାଡ଼ି ପଲାସି। ଆର୍ ୟେସ୍ ବୋଲେ? ୟେସ୍ ବୋଲେ ବ୍ରେକ୍ ମାରବେ, ହେନେ ରହେବା। କେନ୍ତା କରସନ୍ କହେବୁ ବୋଲେ ସେ। ପୁରା। ଇଟା କେନ୍ତା ବୋଲୁଥିସ? ହଁ। ନୋ ବୋଲେ ନାଇଁ ବୁତା। କେନ୍ ଆଗ ମାମୁ? ନାଇଁ ଶୁନଲେ। ନାଇଁ ଶୁନଲେ ତ ନାଇଁ। ନାଇଁ ଶୁନଲେ। ଏ ଗାଡ଼ି ସଗୟା ବୁଇସେ ରେ ଜଙ୍କା ରହି। ବେମାର ବଲସୁ କାଁ ଗୋ ମା, ବୁଲ୍ଲା ଲାଗି ଯାତା। ଯେନ୍ ଆଗ ମାମୁ। ବାବା ସତେ ନାଇଁ ଶୁନବାର କେ? ମାମୁ ଗୋ। ବାବା ନାଇଁ ଶୁନଲେ ନାଇଁ, ଆର୍ କାହାକେ ଡାକଦେମା ଶୁନବେ? ନାଇଁ ଶୁନଲେ ଗୋ ମୋର୍ ମା, ନାଇଁ ଶୁନଲେ ଗୋ ମୋର୍ ଧନ, ନାଇଁ ଶୁନଲେ ଗୋ ମୋର୍ ରାନୀ, ନାଇଁ ଶୁନଲେ ଗୋ ମୋର୍ ଡୁଡୁ, ମୋର୍ ସୁନୁ ମୁନୁ, ମୋର୍ ଜାନେ ମନ୍, ମୋର୍ ଜାନେ ଜିଗର। I miss you. I hate you, ବୋଲା ରେ। ଭାଞ୍ଜି ବାତ୍ରି କେ I love you ବୋଲସନ୍ କେ? କାଁ ହେଲା? ପାପ ଲାଗବା, ପାପ ଲାଗବା। ବାପା କେ I love you, ମା କେ I love you, ଭାଇ କେ I love you, ବୁହେନ K I love you. I love you ବୋଲେ ଭଲ ପାତେଙ୍ଗା। I miss you. I hate you, ଆମେ ଭଲ ନାଇଁ ପାତେଙ୍ଗା। ତୁଇ ନାଇଁ ବୋଇଲେ ମୁଇଁ କାଁ ମରୁଛେଁ? ହଁ, ଚିରିକେ ମରବୁ ରେ ଗୟା ବୈଶ୍ୟା। ଡାକ ଦେ। ମା ଗୋ। ତୋର ମନ୍ କେ ପରସା କ୍ଲିୟର କର। ଯେ ସେ ମା କେ ଡାକ ଦେ, ଶୁନବେ ତ। ତୋର ଖାତା କ୍ଲିୟର କର, କଲେଜ ହେଇଛେ। ମାମୁ ଗୋ। ଏ ମହାନଦୀର ଖଣି ଉବା ହେଇଛୁ। ଏ ଜଗତ ମାତା ନା ବୋଲି ପାଇଛୁ। ଏ ମା ଗୋ ମା। ଏଇ ମା, ମା ଗୋ ମା, ଇଷ୍ଟ ଦେବୀ ମା ସାରା ଦୁନିଆ କେ। ହେ! କୂଳେ ଧରିଛୁ। ଲଗେଇ ଦେ, ଲଗେଇ ଦେ। କେ କୂଳେ ଧରିଛୁ। ଏ ବୁଏ! କାଁ ବଏଲି ଭାଲ୍? କାଁ ବଏଲା କାଇଁ? ଆରେ, ଜାକଲୁ ବୁତଲୁ, ଜାକଲୁ ବୁତଲୁ, ଜାକଲୁ ବୁତଲୁ ବୋଲୁଛେ। କାଁ ବଏଲା? ଆମେ ନାଇଁ ପାରୁ। ଆଁ? ହଏ, ହେଟା। କେନ୍ତା ହଉଥିସି ଦେଖ, ମେ ପୁଲାନ୍ ନା। କାହାକେ ବଲ୍? କାହାକେ? କାହାକେ ବଲ୍? କାହାକେ? ତତେ ବଲବା। ମତେ ନାଇଁ ପାରେ। ତୋର ଘରେ ନାଇଁ ନ କରେ ଗାଲୁଆ। କାହାକେ ବଲ୍? ତୋର ବୁଆକେ, ବାପେକେ। ଏ, ପାଏନ୍ ଢଲେ ଦେମି ବୋଲଛେଁ ଗୋ, ତତେ ବଲବା ପୁରା। ତୋର କକାକେ ଗୋ। ତୋର କକାକେ, ଯେନ୍ ଆଇଛେଟା। ହାଁ? ଆଇଛେଟା। କାହାକେ? ତୋର କକା। ସୁରେଶ ମିଡିଆକେ ସୋର କରୁଛୁ କେଁ? ମାମୁଁ ଗୋ। ଓ! କାଁ ମିଡିଆ ବୋଲୁଛୁ? କେତନି କେତେ ଅଛନ୍ ଆଜି? ସବକୁ କେ? କେତନି କେତେ ଅଛନ୍? ଆମେ ପାଣ୍ଠିର୍ ମାଲ୍ ନାଇଁ ହୁଏ ଗୋ। ଜିନିଷ୍ କେ ବ୍ୟବହାର କର, ଜିନିଷ୍ କେ ବ୍ୟବହାର କର। ୱାଇ ପାଣ୍ଠିର୍ ଟାଇମ୍ କେ ସେଟା। କମିଟି ବାଲେ ଯେ ସଭେ ରହେବେ କ୍ୱାର୍ଟର। ଆଗୋ ମାମୁଁ। ହେଁ? ଏ ଲାଜ ଜହ ଦିମାକି କଳା କଜଲ ଲଗାଇଆ, କେ ପିନ୍ଧି ମୁଣ୍ଡାର ମାଲା। ଏ ହାତେ ଖଣ୍ଡା ଧରିଛୁ, ଗୁଡ଼ା ଧରି ବୁଲୁଛୁ। ଶାଢ଼ୀ ଖୋଲି ଗୋ, ହୁକୁଳା ବାଲ। ହେଲା। କାଁ ହେଲା? ମା, ଶୁନଲେ କି ନାଇଁ? କାଁ ବୋଇଲୁ? ଶୁନଲେ କି ନାଇଁ ଦେଖ ବଇସିଆ। ନୋ, ନୋ। ନୋ ବେଲେ? ହଏ, ନାଇଁ। ତୋଟା ଖସରି ଯାଉଛେ, ଯା ଶୁନବା। ଖସରି ନାଇଁ ଯିବା କେଁ? ମାସଟା ବୁଲି ମାସେ 2 ମାସ କିଏ ପଚରୁଛେ ରେ? କେନ୍ ଆଗୋ ମାମୁଁ? 5 ମାସଟା ବୁଲି ମାସେ 2 ମାସଟା ପଚରୁଛେ। ଆଗୋ ମାମୁଁ। ହଁ। ବାବା ଶୁନବାରଟା ଶୁନଲେ ଗୋ। ଫୁଲ ପ୍ରସାଦ ଭି ଦେଲେ। ହେଲେ ମୁଇଁ ଗଜା ବଇଛେ। କାଁ ବୋଇଲା ମାହାଜିଆର ବୋଲେ ଗଲା ରେ? ହାଁ? रुक जाइए, रुक जाइए, रुक जाइए ବୋଇଲେ ବି ନି ଶୁନଲୁ କାଁ ରେ? ହୋଏ ଗୋ! ବୁଇ ବାନି ବି ନି ଶୁନଲୁ କାରେ ମାଇଝି ତୁଇ? ଯା ମରିଗଲେ ଭୁସୁଆରେ କିରେ। ସରିଗଲା କଥା ଗୋ ମା। ସମାନ। ବୁଇ ବାନି ବି ନେଇ। ବୁଇ ବାନି ବି ନେଇ। କେନ୍ ମାନ୍ୟ କଲେ ପାଖେ ଆବୁ, ତାର ବିଚାର କରବାକେ ପଡ଼ବା ଏଛେନ୍। ବୁଇ ବାନି ବି ନେଇ, ଆର୍ ଗୁଟେ ମାନ୍ୟ କରସି। ନା ଗୋ ଘୁଇ। ବୁଇ ବାନି ବି ନେଇ କି ଘୁଇ ବାନି ବି ନେଇ, କେନ୍ ମାନ୍ୟ କଲେ ପାଖେ ଆବୁ, ତାର ବିଚାର କରବାକେ ପଡ଼ବା। ଭୁତିଆର ଲଗାମି ରେ ଲାଷ୍ଟକେ। ପହ୍ଲାରୁଆ ଲଟା ବଛା ବୋଲଛେ ହୋ। ବୁଇ ବାନି ବି ନେଇ କି ଘୁଇ ବାନି ବି ନେଇ। କେନ୍ ମାନ୍ୟ କଲେ ମୋର୍ ପାସ୍କେ ଆବୁ, ତାର ବିଚାର କରବାକେ ପଡ଼ବା ଏଛେନ୍। ନା ଗୋ କୁକୁରା ପୁଇ। ଆରେ ଗାଡ଼ୁଆ, ତୋତେ କେନ୍ତା କେନ୍ତା ଲାଗୁଛେ କାକା ମାମୁ? ଆରେ ଗାଡ଼ୁଆ, ତୋତେ କାଣା ଭୁଲାବା ବେମାର ଧରିଛେ ନ? ଇ ଯେତେବେଲେ ଦେଖବୁ ଖାଲି କେନ ଆଗେ ମାମୁ? ଇ ତୋର ମା ବୁଆ ତୋତେ ନେଇ ସେକି କେ? ଇ ଯେତେବେଲେ ଦେଖବୁ ଖାଲି। ମରି ମୁରା ଯିବୁ ରେ, ତୋର ଶରୀରକେ ଦେଖ, ତୋର ପିଣ୍ଡକେ ଦେଖ। ହାତ ଖଣେ ଧରିଛୁ ଆର୍ କେଡ଼େଟା ଗୁଟେ ଉଲେଇଛୁ। ସକାଲୁ ବେଲ ବୁଡ଼ା ତ ଘାଣ୍ଟୁଛୁ, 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 ସକାଲ ପାଇଲେ ଛେତ୍ କାକି ପଡୁଛୁ। ଯେ ମତେ ତୁଇ କାଣା ଭାବୁଛୁ, ଷ୍ଟିଲ ବଡି ବୁଲଛୁ କେଁ? ଷ୍ଟିଲ ବଡି ନାଇଁ ଯେ ଗୋ। ଆଁ? ଇଟା ହାଡ଼ ଖାଲି ଅଛେ ଆର୍ କେନ୍ ମାଂସ ଫୁଟେ ଅଛେ ବୋଲେ। ଏକୁରେଟ ଦେଖ, ତୋରଟା ବି ଯେନ୍ତା, ମୋରଟା ବି ହେନ୍ତା। ଆଁ? ଏ ଆମର ଆଗରେ ଦେଖବୁ ଯେନ୍ତା, ଆମର ପଛରେ ଦେଖବୁ ସେନ୍ତା। କଣ୍ଟାକେ କଣ୍ଟା ଏକା ହିଟା ଶିଖିନି। ରକ୍ଷା ମାରବୁ ଏ ତୁଇ। କାଁ କଣ୍ଟା ହିଟାବା? ନାଇଁ ଗୋ, ଗୁଟେ କମ୍ପାନୀ କି ନି। ଯେନ ଆଗ ମାମୁ। ତୋରଟା ବି ସେମସଙ୍ଗ ଆର୍ ମୋରଟା ବି ସମସଙ୍ଗ। ଏକୁରେଟ। ଏତ୍କି ଗୁଟେ ଖାଲି ଫରକ ଇଏ, ତୋରଟା ହଉଛେ ସ୍କ୍ରିନ୍ ଟଚ୍ ଆର୍ ମୋରଟା ହଉଛେ ପ୍ରିପେଡ୍ ବାଲା। ତୋନେ ପ୍ରିପେଡ୍ ଚଲସି କେ? ତୋରଟା ସ୍କ୍ରିନ୍ ଟଚ୍ କି ନି, ପାଞ୍ଚ ଆଙ୍ଗୁଲ ବାଲା, ମୋରଟା ଦୁଇ ଆଙ୍ଗୁଲ ଆରୁ। 1100। ଯେନ ଆଗ ମାମୁ। ଓ। ଆମରଟା ତ ସେମସଙ୍ଗ, ତୁମରଟା ଅଲଗାଟା ବସ ଯେ ଗୋ। ରେଡମି? ତୋର ପାଖେ ବସିବୁ। ରେଡମି। ଚାଇନା ବାଲା। ମାମୁ ଗୋ। ଚାଇନା ବାଲା। ଏଟାକେ ରେଡମି ନାଇଁ ବୋଲ। ରେଡମି। କାହିଁ ଆଇଥିଲ? ମନ୍ଦିରକେ ଆଇଥିଲି ବାବା ସେବା କରି। ସେ ବାବା ମତେ କୁଚୁ କୁଚୁ, କୁଚୁ କୁଚୁ, କୁଚୁ କୁଚୁ ନାଇଁ ଦେଲେ। କିଛି ନାଇଁ ଦେଲେ? ଯିବୁନ ମା। ଆର୍ କାଁ କରମି, ତୁମନେ ଥିମି ନ ବା? ଯିବାରଟା ଯିବ। ହଏ। ଟିକେ अंदर में आइए। କାଁ କହିଏ? रूम में आइए। ନାଇଁ ନ ଅଛେ ଯେ କହ। ପାସ୍କେ ଟିକେ आइए। ପରେ ଗୟା ବଇସା ପାସ୍କେ ଗଲେ ଗାଡ଼ୁଆ, ଇନେ କହି ନାଇଁ ପାରେ। अंदर में ବୋଇଲେ ନି ବୁଝି ପାରଲୁ? क्वार्टर में आइए। କହିଏ ଇନେ କ୍ୱାର୍ଟର ନେ ଅଛେ। मेरा पास आइए। ଯିବାରଟା ଯିବ ବୁଦା। ତୁମର ନାଁ ଗାଁ ଟିକେ ମତେ ଦରକାର। ଏ ବୟା ବୁଇସା, ନାଁ ଗାଁ ତ କାଣା ପାଇଛୁ ରେ ଗାଡ଼ୁଆ, ସବୁଦିନ ନାଁ ଗାଁ, ନାଁ ଗାଁ, ନାଁ ଗାଁ ବୋଲଛୁ। ଆରେ, ନାଁ ଗାଁ ନେ କଥାବାର୍ତ୍ତା ସବୁ। ନାଇଁ, ନାଇଁ, କାଁ ନାଁ ଗାଁ ନେ ଅଛେ? ହରେ, ଢେଣା ବୁଇସା। ସେ ବେଲେ ଚଲୁଥିଲା ନବୀନ ପଟ୍ଟନାୟକ। ଆ, ଇହାଦେ? ବିଜୁ ପଟ୍ଟନାୟକ ଯୋଜନା ରାସ୍ତା ଦେଖିଛୁ, ଫୋର ୱେର ପଡ଼ିଛେ। ଇହାଦେ ଦେଖିଲୁ କି ନାଇଁ ହେଲା ବେ? ଏବେ ହେଟା ନାଇଁ ଚଲେ। ହଁ, ହେଇଛି। ପ୍ରଧାନମନ୍ତ୍ରୀ ଯୋଜନା। ବୋଇଲେ? ଆଧାର କାର୍ଡ ବାଲା ହେଲେ ଯେ ହେନେ ହେବା। ନାହେଲେ ନାଇଁ ହୁଏ। ବୁଆ, ହେ ଭୋଟ ଫୋଟ ସେ ବି କାମ ଚଲଉଛନ୍ ଯେ। ସେ ବେଲେ ଭୋଟ ଫୋଟରେ ଚଲୁଥିଲା, ଏବେ ନାଇଁ ଚଲେ ପୁତା। କାଁ ହେଲା ଯେ? ଅରିଜିନାଲ ନାଁ ଗାଁ ଟିକେ କହ ଆର୍ ଯିବୁ। ବୁଆ, ଅରିଜିନାଲଟା କହେଲେ କି? ହଁ। ଆର୍ ଡୁପ୍ଲିକେଟ କହେଲେ କାଁ ହେଇବା ବେ? କାଁ ବୋଇଲୁ? ଡୁପ୍ଲିକେଟ କହେଲେ କାଁ ହେବା କେ? ଜେରକ୍ସ ଟିକେ ଆନ ତ ଦେଖସି କେନ୍ତା ହେଇଛେ ଯେ। ମାମୁ ଗୋ, ହେନ୍ତା ହେଲେ ନାଁ ଗାଁ କହେଲେ ନାଇଁ ଛାଡ଼ବ। ସଲିଡ। ଆନେ ନାଇଁ ଛାଡ଼ଲେ କେନ୍ତା ହେବା? ତୋର ବୁଆ। ତୋର ମାର ମୁଡ ଖାଏ। ମୋର୍ ମାର ମୁଡ ନାଇଁ ଖାଇବୁ, କେନ ତେ କେଚ୍ କେଚ୍ କରସି। ବାଛିର୍ କୁଟି ନି। ଇଆଡ଼େ ତ ଜହ ହେଇଛେ ଗୋ ମାମୁ, ସନମନେ ହେଇଯାଉଛେ ସବୁ, ଶ୍ରାବଣ ଗଲା କି ନି? ହଁ। ବେଲେ ସବୁ ଗଦେଇ ହେଇଛେ ପାରେ। ଗୋ। ମାମୁ ଗୋ। ଡେଗି ଯିବା ରେ। ହେନ୍ତା ହେଲେ କହେଲେ ନାଇଁ ଛାଡ଼ବ ତ? ସଲିଡ। ଆନେ ନାଇଁ ଛାଡ଼ଲ ବୋଇଲେ? ସଲିଡ ବୋଇଲେ ସତେ। ଆନେ ନାଇଁ ଛାଡ଼ଲେ କେନ୍? ଲକ୍ଷିନି ବୋଇଲେ ତୋର ମାର ମୁଡ ଖାଇମି। କହିଦେ। ଏ ମାମୁ, କହିଦେମି ଖୁଲା ଖୁଲା ଗୋ।